ଜୁହାର, ଜୟ ମା ସମଲେଇ। କେନ୍ତା ଅଛ? ଆଶା କରୁଛେଁ ଭଲ୍ ନେ ଥିବ। ମୁଇଁ ବି ଭଲ୍ ନେ ଅଛେଁ। ତ ଆଜି ମୁଇଁ ଆସିଛେଁ ଆମର୍ ଖେତ୍ ଆଡ଼େ ବୁଲି। ତ ତମକେ ମାନକେ ଦେଖାମି ଆମର୍ ଖେତ୍। ଆଉ ଇଟା ଦେଖି ପକା ହୋ, ଆମର୍ ଗାଁର ବାହାଲ୍ ମାନେ ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍ ଦିଶୁଛେ। ଆଉ ମୌସମ୍ ବି ପୁରା ବାଦଲିଆ ପାଗ୍ କରିଛେ। ତ ଚାଲ, ତମକେ ମାନକେ ଦେଖାମି ଆମର୍ ଖେତ୍। ତ ଭିଡିଓରେ କଣ୍ଟିନ୍ୟୁ ଲାଗି ରହ। ଇଟା ହଉଛେ ଆମର୍ ଡୋଲି, ଆଉ ଇଟା ବୁନା ହେଇଛେ ଧାନ୍। ଇ ବର୍ଷ ବୁନିଛୁଁ ପୂଜା ଧାନ୍। କେନ୍ତା ଅଛେ ଯେ କମେଣ୍ଟରେ କହେବ। ଚାଷୀ ଘରର୍ ପିଲା ଏ ମୋର୍ ଭାଇ, ଚାଷ୍ କାମ୍ କରସି, ଆଉ ବେଲ୍ ବସଲେ ଦୁଇଟା ପାଉଜ୍ ମାରସି। ତ ହେନ୍ତା ନାଇଁ ସେ, ଇଟା ରିଲ୍ ଗୁଟେ ଦେଖଲି ଇନଷ୍ଟାଗ୍ରାମ ଥି, ତ କହି ଦଉଛେଁ, ମଜାକ୍ କରିଥିନି। ଆମେ ବି ଚାଷୀ ଘରର୍ ପିଲା ଏ, ଚାଷ୍ କାମ୍ କରସୁଁ, ଲେକିନ୍ ପାଉଜ୍ ନାଇଁ ମାରୁ ରେ ମୋର୍ ଭାଇ। କାଣା କର୍ମା ଆଉ, ଦେଖି ପାରୁଥିବ ସବୁଆଡ଼େ ପୁରା ଗ୍ରୀନ୍ ଗ୍ରୀନ୍। ଯେତେ ଟେନସନ୍‌ରେ ଥିଲେ ବି ଖେତ୍ ଆଡ଼େ ଟିକେ ବୁଲି ଆସ୍ଲେ ପୁରା ମାଇଣ୍ଡ ଫ୍ରେଶ୍ ଲାଗିଯାଏସି, ସବୁଆଡ଼େ ଗ୍ରୀନ୍ ଗ୍ରୀନ୍‌କେ ଦେଖିକରି। ଇଟା ଗୁଟେ ଆମର୍ ଡୋଲି, ଆଉ ଇଟା ଗୁଟେ ଆମର୍ ଡୋଲି, ଆଉ ସେନ ଅଛେ ଆମର୍ କୁଆଁ। ତ ଚାଲ, ତମକେ ମାନକେ ଆମର୍ କୁଆଁ ଦେଖାମି। ତ ଦେଖି ପାରୁଥିବ, ଇଟା ହଉଛେ ଆମର୍ କୁଆଁ, ଖେତରର କୁଆଁ। ବହୁତ ଦିନର କୁଆଁ ହେ ଇଟା, ଉଦରି ଯାଉଛେ ନ। ଦେଖିଥିବ, ଇନ ପୁରା ମାଛ୍ ପୁରା ବେଶୀ ରହେସି। କାଏଁ ଯେ ବେଲେ ଇନ ଡୋଲି ନେ ପଲି ଅଛେ ଇଆଡ଼କେ, ତ ମାଛ୍ ମାନେ ପୁରା ଡୋଲିଟା ପଲେଇ ଆସି କୁଆଁକେ, ପୁରା ବେଶୀ ମାଛ୍ ରହେସି କୁଆଁ ନେ। ତ ଚାଲ, ଏବେ ଯିମା ଆମର୍ ଆଁଟ୍ ଆଡ଼େ, କପା ଆଁଟ୍ ଦେଖାମି କେନ୍ତା ଅଛେ ଯେ ତମକେ ମାନକେ। ଚାଲ। ଏବେ ମୁଇଁ ପହଞ୍ଚି ଗଲିନ ଆମର୍ କପା ଆଁଟ୍‌କେ। ତ ଦେଖି ପାରୁଥିବ, ଏଇଟା ହଉଛେ ଆମର୍ କପା ଆଁଟ୍, ଏନ୍ତା ଅଛେ କପା ଆଁଟ୍ ପୁରାପୁର୍। ଆମର୍ ଆଡ଼େ କପା ଆଉ ଧାନ୍‌କେ ବେଶୀ ଧ୍ୟାନ୍ ଦେସନ୍। ତୁମର୍ ଆଡ଼େ କାଣା କାଣା ଚାଷ୍ କରସନ୍ ଯେ କହେବ କମେଣ୍ଟରେ। ତ ଏନ୍ତା ଅଛେ ଆମର୍ କପା ଆଁଟ୍ ପୁରାପୁର୍, ଦେଖି ପାରୁଥିବ। ଆଉ ମାଏଟ୍ ହଉଛେ ଖଲିଆ ମାଏଟ୍, ରେଙ୍ଗଟା ଅଛେ ବେଶୀ କରି। ମାଏଟ୍ ଚଗାଲା ବେଲେ ପୁରା ଟକ୍କର୍ ଛାଡ଼ି ଯାସି ରେ ବୁଆ। ଏନ୍ତା ଅଛେ ଆମର୍ କପା ଆଁଟ୍, ଦେଖି ପାରୁଥିବ। ଆଉ କପାର୍ ନାଁ ହଉଛେ ଅନିସ୍ କପା। କେନ୍ତା ଅଛେ ଯେ କମେଣ୍ଟ କରବ। ଇନ ମୋର୍ ବାପା ଘାସ୍ ବାନ୍ଧି ଦଉଛନ୍ ଆମର୍ ବଲଦର୍ ଲାଗି। ତ ଗଲା ବେଲେ ଇଟା ମୁଇଁ ନେଇକରି ଯିମି। ଯେତେ ଜାଣା ହେଲେ ବି ଆମେ ହେତେ କାମ୍ କରି ନାଇଁ ପାରବାର୍ ଆଜକାଲି ଲୋକମାନେ। ଆଘର୍ ଲୋକମାନେ ବେଶୀ କାମ୍ କରୁଥିଲେ। ତ ଦେଖଲ ଗାଇଜ୍, ଆମର୍ କପା ଆଁଟ୍ ଏନ୍ତା ଅଛେ। ତ ଏବେ ତମକେ ଗୁଟେ ଜିନିଷ୍ ଦେଖାମି, ଚାଲ ଟିକେ ରହ, ମୁଇଁ ଯାଉଛେଁ ସେନ୍‌କେ ଆଉ ଦେଖୁଛେଁ। ତ ଗାଇଜ୍, ଦେଖି ପାରୁଥିବ, ଇଟାକେ ଆମର୍ ଆଡ଼େ କୁରକୁଏଟ୍ କହେସନ୍। ତ ଦେଖି ପାରୁଥିବ, ଇଟା ହଉଛେ ଆମର୍ ଆଡ଼େ, ଇଟାକେ କହେସନ୍ କୁରକୁଏଟ୍। ତ ତୁମର୍ ଆଡ଼େ କାଣା କହେସନ୍ ଯେ କମେଣ୍ଟ କରବ। ମତେ ତ ବହୁତ ମଜା ଲାଗ୍ସି ତୁନ୍, କୁରକୁଏଟ୍ ତୁନ୍।